ଚାଷୀ ଭାଇମାନଙ୍କର ଲାଗି ଆଜି ହଉଛେ ବହୁତ ବଢ଼ିଆ ଦିନେ। ପିଏମ କିଷାନ ଯୋଜନାର ଯାହାକି 17 ନମ୍ବର ଇନଷ୍ଟଲମେଣ୍ଟ ଆପଣ ପାଇବେ। ଆଉ ଇ ଭିତରୁ ଦେଖନ୍, ଟାଇମ୍ ଯଦି ଦେଖମା ତେବେ ତାହେଲେ 5 ପିଏମରେ ଆପଣମାନେ ପଇସା ପାଇବେ। ମାନେ ଆଜି ସନ୍ଧ୍ୟା ଭିତରେ ଆପଣମାନେ 2000 ଟଙ୍କା ଗୁଲା ଗୁଲା ଝପେଇ ଦେବେ। ସାର୍ ଓଷୋ କଷା ଘିନବା ଲାଗି ବି ଆପଣକେ ବହୁତ ବଢ଼ିଆ ସିଜନ୍ ହେଇଛେ, ଯେହେତୁ ଏବେ କପା କରବା ଟାଇମଟା ହେଇଯାଇଛେ। ଆଉ ଅଧିକାଂଶ ଦେଖମା, ଆମର କଳାହାଣ୍ଡିରେ 90% ଚାଷୀ ଭାଇମାନେ ଯେଟାକି କପା ପୁଟ କରି ସାରଲେ ନା, ଆଉ ବାକି 10% ଚାଷୀ ଭାଇମାନେ କପା ପୁଟଟା ନାଇଁ କରବା। ତ ଯେନ୍ମାନକେ ଏଇଟା ବହୁତ ବଡ଼ ସୁବିଧା ହେଲା, ମାନେ ଯେତ୍କି ବି କେବଳ କଳାହାଣ୍ଡି ବୋଲି ନାଇଁ, ସମସ୍ତ ଜିଲ୍ଲାର ଯେତେ ବି ଦର୍ଶକ ବନ୍ଧୁମାନେ ଅଛନ୍, ସେମାନଙ୍କର ଲାଗି ଗୋଟେ ଧାନ ଦୁନି କିଣବା, ଧାନ ବିହନ କିଣବା ଲାଗି କିମ୍ବା ଯେକୌଣସି ଓଷୋ କଷା କରବା ଲାଗି ଟଙ୍କା 2000 ଗୋଟେ ବହୁତ ଭଲ୍ କାମ ଦେବା ଏବେ ଜି। ଆଉ ଏ ଭିତରୁ ପିଏମ କିଷାନ ଦେଖମା ଆମେ, ଇଥର କେନ୍ ମାନେ ପାଇପାରବେ ସେ ବିଷୟରେ ମୁଇଁ ଆପଣକେ ଜଣେଇଦେବି। ମାନେ ସାଫ ସାଫ କଥା ବୋଲେ ଦେଖନ୍, ଗଲା ଥର ଯେନ୍ତା ପିଏମ କିଷାନରେ ଯେତେ ଲୋକ୍ ହନ୍ଦଲେ ହେଇଥିଲେ, ଇଥର ବି ବହୁତ ପ୍ରକାର ହଇରାଣ ହେବାକେ ପଡ଼ବା। ଆଉ ସେଥିର୍ଲାଗି ସରକାର ବିଭିନ୍ନ ପ୍ରକାର ଗାଇଡ଼ଲାଇନ୍, ବିଭିନ୍ନ ପ୍ରକାର ନିର୍ଦ୍ଦେଶନାମା ବି ଜାରି କରିଥିଲେ। ଆଉ ପ୍ରତ୍ୟେକ ସିଏସସି ସେଣ୍ଟର ମାନକେ ନୋଟିଫିକେସନ୍ ବି ସରକାର ତରଫରୁ ପଠାଇଥିଲେ ଆଜ୍ଞା। କିନ୍ତୁ ଆପଣମାନେ ନାଇଁ କରିଥିବେ ବୋଲେ ଆପଣ ବହୁତ ବଡ଼ ଦୁଃଖର କଥା ହେ। ପହିଲା ଆମେ ଦେଖିନେମା ଯେନ୍ଟାକି ଆମର ଟ୍ୱିଟର ପୋର୍ଟାଲକେ ଆଜ୍ଞା। ସ୍କ୍ରିନ୍ର ସାମ୍ନାରେ ବି ଦେଖିପାରୁଥିବେ, PM Kisan 17 installment release, direct benefit close to home। ଯେନ୍ଟାକି ଆମେ ସାଫ ସାଫ କଥା ହେମୁ, ତେବେ ତାହେଲେ ଏଇ ଯେନ୍ ପିଏମ କିଷାନ 17 ନମ୍ବର ଇନଷ୍ଟଲମେଣ୍ଟ, ଯାହାକି ଆପଣ ଲାଇଭ୍ ଟେଲିକାଷ୍ଟ ବି କରାଯିବା। ଆଉ ଲାଇଭ୍ ଟେଲିକାଷ୍ଟ ସମୟରେ ଆପଣମାନେ ଫର୍ ଲାଇଭ୍ ୱେବକାଷ୍ଟର ମାଧ୍ୟମରେ ଆପଣମାନେ ଦେଖିପାରବେ, ଯେନ୍ଟାକି ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ କୁହାଯାଇଛି ଆଜ୍ଞା। ଶ୍ରୀ ନରେନ୍ଦ୍ର ମୋଦି ଯେନ୍ଟାକି ଆଜି ହଉଛେ ଯାହାକି ଜୁନ୍ 18 ଆଉ ସନ୍ଧ୍ୟା 5ଟା ବେଳେ ଯେନ୍ଟାକି ମେନସନ୍ ବି କରାଯାଇଛି, ଟ୍ୱିଟରରେ ପୋଷ୍ଟ କରିଛି ସିଏସସି ଆଇଡି ତରଫରୁ। ଆପଣମାନେ ନିହାତି ଦେଖିପାରୁଥିବେ ସ୍କ୍ରିନ୍ର ସାମ୍ନାରେ। ତ ଏଇ ହିସାବେ ଯଦି ଆମେ ଦେଖମୁ, ଇଥର କେନ୍ ଚାଷୀ ଭାଇମାନେ କେତେ କଟିଯିବେ, ସେ ଲିଷ୍ଟଟା ବି ମୁଇଁ ଆପଣଙ୍କୁ ଜଣେଇ ଦଉଛେଁ, ଯେନ୍ଟାକି ଆପଣଙ୍କ ଜାଣବାଲା ପରେ ଅତି ସହଜ ହେଇଯିବା ଆଜ୍ଞା। ସିଏସସି ଆଇଡି ପୋର୍ଟାଲଟା ମୋର୍ ମୋବାଇଲରେ ମୁଇଁ ଲଗ୍ଇନ୍ କରିଦଉଛେଁ, ଯେନ୍ଟାକି ଆପଣଙ୍କ ସାମ୍ନାରେ ଦେଖିପାରୁଥିବେ। ଆଉ ସିଏସସି ଲଗ୍ଇନ୍ ଉପରେ ଆମେ କ୍ଲିକ୍ କରମୁ। ଇନେ ଯେତେବେଲେ ଆମେ କ୍ଲିକ୍ କରୁଛୁଁ, ତେବେ ତାହେଲେ ଏଇଭଳିଆ ଇଣ୍ଟରଫେସଟା ପଳେଇ ଆସବା। ଆସଲା ପରେ ଦେଖନ୍, ଇ ଭଳିଆ ବିଭିନ୍ନ ପ୍ରକାର ଅପସନ୍ ରହୁଛି। ଆମକେ କାଣା କରିବାକୁ ପଡ଼ବା, ରିପୋର୍ଟ ଅପସନ୍ରେ ମୁଇଁ କ୍ଲିକ୍ କରିକି ଦେଖେଇ ଦଉଛେ ଆଜ୍ଞା। ଇନେ ରିପୋର୍ଟ ଅପସନ୍ରେ ଆମେ କ୍ଲିକ୍ କରିଦେମା। ଇନେ ଯେତେବେଲେ ଆମେ କ୍ଲିକ୍ କରିଦଉଛୁଁ, ଆମର ଦେଖନ୍ ABPS not ready, Aadhaar enable payment system not ready ଅଛେ। ତ ଇନେ ଯେତେବେଲେ ଆମେ କ୍ଲିକ୍ କରୁଛୁଁ, ଆପଣଙ୍କର ବିଭିନ୍ନ ପ୍ରକାର ସମସ୍ୟା ନିକଟ ଗତି କରବା, ଟିକେ ଲିଙ୍କ୍ ଟିକେ ସ୍ଲୋ ରହିବା। ଆପଣ ଟିକେ ଧୈର୍ଯ୍ୟ ଧରିକି ଦେଖନ୍, ଆରାମସେ ଜାଣିପାରବେ। କାଏଁ ଯେ ଆପଣ ନିହାତି ଜାଣିଥିବା କଥା କେନ୍ ଜିଲ୍ଲାରେ କେତେ ଏବିପିଏସ୍ not ready ଅଛେ। ତ ଦେଖନ୍, ଇନେ ଯେନ୍ଟାକି ଆପଣ ଏବିପିଏସ୍ not ready account ଲେଖଲା, ଆଉ ସବୁଠାରୁ ବେଷ୍ଟ ହେଲା ଏବେ ଆମେ ଡିଷ୍ଟ୍ରିକ୍ଟଟା ସିଲେକ୍ଟ, ସରି, ଆମ ଷ୍ଟେଟ୍ଟା ସିଲେକ୍ଟ କରିପାରମା। ଷ୍ଟେଟ୍ ଯେତେବେଲେ ଆମେ ସିଲେକ୍ଟ କରୁଛୁଁ, ଇ ଭଳିଆ ଇଣ୍ଟରଫେସଟା ପଳେଇ ଆସବା। ପହିଲା ଅପସନ୍ ଦେଖନ୍, ପହିଲା ଆମର ରହୁଛେ ଅନୁଗୁଳ ଜିଲ୍ଲା ଆଜ୍ଞା। ଅନୁଗୁଳ ଜିଲ୍ଲାରେ ଅଛନ୍ 4501, ବଲାଙ୍ଗୀରରେ ଅଛନ୍ 7126 ଜଣ ଯେନ୍ଟାକି କଟିଯିବେ, ମାନେ ଏବିପିଏସ୍ଟା not ready ଅଛେ ଆଜ୍ଞା। ବାଲେଶ୍ୱରରେ ବି ଅଛେ ଠିକ୍ ଇ ଭଳିଆ 6360, ବରଗଡ଼ରେ ଅଛେ 7870 ଅଛେ ଆଜ୍ଞା। ଭଦ୍ରକରେ ଅଛେ 3694, ବୌଦ୍ଧରେ ଅଛେ 1396, ତାପରେ ଅଛେ କଟକରେ ଅଛେ 4775, ଦେବଗଡ଼ରେ ଅଛେ 1802 ଆଜ୍ଞା। ଢେଙ୍କାନାଳରେ ବି ଠିକ୍ ଇ ଭଳିଆ 4412 ଅଛେ। ଆଉ ଗଜପତିରେ ଦେଖନ୍ 2443 ରହିଅଛେ ଆଜ୍ଞା। ଆଉ ଗଞ୍ଜାମ ଜିଲ୍ଲାରେ ଦେଖମା ତେବେ ତାହେଲେ ଆଜ୍ଞା 9453, ଆଉ ଜଗତସିଂହପୁରରେ ରହିଲା ଆଜ୍ଞା 3433। ଯାଜପୁରରେ ଅଛେ 4786 ରହିଲା। ଆଉ ଝାରସୁଗୁଡ଼ାରେ ଅଛେ ଦେଖନ୍ 1368। ଆଉ କଳାହାଣ୍ଡିରେ ଦେଖମୁ 8376, ମାନେ କଳାହାଣ୍ଡିରେ ବି ବହୁତ ଚାଷୀ ଭାଇମାନେ ଏଇଭଳିଆ ଅଛନ୍। ଆଉ କନ୍ଧମାଳରେ ଅଛେ ଦେଖନ୍ 2710 ଆଜ୍ଞା କନ୍ଧମାଳ। ଆଉ କେନ୍ଦ୍ରାପଡ଼ାରେ ଅଛନ୍ 4138। ଆଉ କେନ୍ଦୁଝରରେ ଅଛନ୍ 10,703। ବୁଆ ଗୋ, ଇଟା ଚୁଟି ଅଛେ ନା? ଦେଖନ୍, 10,000 ବୋଇଲେ ମାମୁଲି କଥା ନାଇଁ ସେ, ଯେନ୍ଟାକି କେନ୍ଦୁଝର ଜିଲ୍ଲାରେ। ତାପରେ ରହେଲା ଖୋର୍ଦ୍ଧାରେ ଅଛେ 3570, କୋରାପୁଟରେ ଅଛେ 5310 ଆଜ୍ଞା, ମାଲକାନଗିରିରେ 2197, ମୟୂରଭଞ୍ଜରେ 12,000 ଆଜ୍ଞା। ସବୁଠାରୁ ହାଇଏଷ୍ଟ ଦେଖମୁ ତେବେ ତାହେଲେ ମୟୂରଭଞ୍ଜରେ 12,351 ରହିଗଲାନ ଆଜ୍ଞା। ନିହାତି ଆପଣମାନେ ଦେଖିପାରୁଥିବେ। ତାପରେ ନବରଙ୍ଗପୁରରେ ଅଛେ 6409, ନୟାଗଡ଼ରେ ଅଛେ 3216, ନୂଆପଡ଼ାରେ ଅଛେ 3501, ପୁରୀରେ ଅଛେ 4280, ରାୟଗଡ଼ାରେ ଅଛେ 3019 ଆଜ୍ଞା। ଆର୍ ଠିକ୍ ଇ ଭଳିଆ ସମ୍ବଲପୁରରେ ରହିଗଲା ନା 3017, ଆର୍ ସୋନପୁରରେ ଅଛେ ଆଜ୍ଞା 2441, ଆର୍ ସୁନ୍ଦରଗଡ଼ରେ ଅଛେ ଆଜ୍ଞା 9338 ଚାଷୀ ଭାଇମାନେ ଯେନ୍ଟାକି ABPS app ତେ ବି ରେଡ଼ି ନାଇଁ କରବା। ନିହାତି ଆପଣମାନେ ନିକଟସ୍ଥ CSC centre ଯାଇକରି ଆପଣମାନେ କରିଦିଅନ୍ ବୋଲି କୁହାଯାଇଛେ ଆଗରୁ। ଇ ABPS ଟା ଆପଣ କେନେ କରିପାରବେ ନା, ଆପଣଙ୍କର ଯେନ୍ ବ୍ୟାଙ୍କରେ ଆପଣ ଖାତା ଖୋଲିଛନ୍, ସେନେ ଆପଣ KYC document ଦେଲା ପରେ ABPS active ହେଇଯିବା, କିମ୍ବା ଆପଣ ଚାହିଁଲେ ପୋଷ୍ଟ ଅଫିସରେ ଗୋଟେ IPP account ଖୋଲିଲେ ବୋଲେ ଆରାମସେ ABPS ଟା ଆକ୍ଟିଭ ହେଇଯିବା ଆଜ୍ଞା। ଇଟା ତ ଗଲା ଆଜ୍ଞା। KYC report ବି ଏନ୍ତା ଦେଖି ଆସି, ଯେନ୍ଟାକି ଆମର CSC wish report ବୋଲେ e-KYC pending report, ଏନ୍ତା ବିଭିନ୍ନ ପ୍ରକାର ରିପୋର୍ଟ ଆମେ ଦେଖିପାରମା, ଯେନ୍ଟାକି ଆମେ ରୁରାଲ ଏରିଆରେ କ୍ଲିକ୍ କର୍ମା ଆଜ୍ଞା। ଏନେ ଯେତେବେଲେ କ୍ଲିକ୍ କରୁଛୁଁ, ଆପଣ ବ୍ଲକ୍, ଯେକୌଣସି ଗୋଟେ ବ୍ଲକ୍ ଦେବାକେ ପଡ଼ବା। ତ ଏନେ ମୁଇଁ ଦଉଛେଁ ଗୋଟେ ଲାଞ୍ଜିଗଡ଼ ବ୍ଲକ୍ ଦେମା। ଲାଞ୍ଜିଗଡ଼ ଦେଲା ପରେ ଦେଖୁନ୍, ଏନେ ଗୋଟେ ଗାଁ, ଯେକୌଣସି ଗୋଟେ ଗାଁ ଦେଖେଇ ଦଉଛେଁ ଆପଣକେ, ଧର୍ମଗଡ଼ ହଉ କିମ୍ବା ଅଲଗା ବ୍ଲକ୍ ହଉ। ଯେତେବେଲେ କ୍ଲିକ୍ କରବେ, ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ଇନେ ଯେନ୍ଟାକି କିଛି ଟେକ୍ନିକାଲ ଇସ୍ୟୁ ଲାଗି ଯେନ୍ଟାକି ଇନେ ନାଇଁ ବତାବା, ତ ଏନ୍ତା ହିସାବେ ଆପଣମାନେ ଚେକ୍ କରିପାରବେ ନିଜ ନିଜରଟା ଆଜ୍ଞା। ତ ଆସନ୍, ଏଇ ହିସାବେ ଯଦି ଦେଖମୁ, ତେବେ ତାହେଲେ ନିହାତି ଆପଣମାନେ ଯାହା ଯାହା ପ୍ରୋବ୍ଲେମ୍ ଅଛେ, ନିକଟସ୍ଥ ଜନସେବା କେନ୍ଦ୍ରକେ ଯାଇକରି ଆଏଜ୍ ଏକା ଆପଣମାନେ ସମାଧାନ କରନ୍। କାଁ ଯେ ଆଜି ସନ୍ଧ୍ୟାରେ ଆପଣଙ୍କର PM କିଷାନ ପଇସାଟା ଆପଣଙ୍କର ଆକାଉଣ୍ଟରେ ଘରଲୋ କରି 2000 ଟଙ୍କା ଝପେ ହେବା। ସେଥିକରି ଆପଣମାନେ ନିହାତି ଭାବରେ ଆପଣଙ୍କର ବେଗ୍ ବୁଗା ଦୁଇ ତିନିଟା ବି ସିଲେଇଥନ୍। କାଁ ଯେ ଦେଖନ୍, ଆଗକେ PM କିଷାନ ପଇସା ସନ୍ଧ୍ୟା 5ଟାରେ ହଉଛେ ଆଜ୍ଞା। ତ ସେଥିଲାଗି ଆପଣଙ୍କର ସବୁ କିଛି ସେ ସମାଧାନ କରବାର୍ ଲାଗି ହେଲେ CSC centre ସହିତ ଯୋଗାଯୋଗ ଆଏଜ୍ ଏକା କରନ୍। ଏଟା ତ ଗଲା PM କିଷାନ ପଇସା ପାଇବା। ଆର୍ ଯେତେ ବି ଚାଷୀ ଭାଇମାନେ ରହିଲେନ୍, ଯେନ୍ମାନେ କି ଲୋନ୍ ଆନବାର୍ ଲାଗି ଚାହୁଁଛନ୍, ନିହାତି କୃଷକ ଓଡ଼ିଶା ପୋର୍ଟାଲଟେ ଅପଡେଟ୍ କରିଥନ୍। ଆଉ ଯେତେ ବି କୋଅପରେଟିଭ୍ ବ୍ୟାଙ୍କରେ ରହିଲା, ଆମର ଯେନ୍ ଚାଷୀ ଭାଇମାନେ କୋଅପରେଟିଭ୍ ବ୍ୟାଙ୍କରେ ଲୋନ୍ ଆନିଛନ୍, ନିହାତି ମୁଇଁ ଭିଡ଼ିଓ ମାଧ୍ୟମରେ, PM କିଷାନ ଭିଡ଼ିଓ ମାଧ୍ୟମରେ ଆପଣଙ୍କୁ ଜଣାଇ ଦଉଛେଁ ଯେ ଆପଣଙ୍କର କୃଷକ ଓଡ଼ିଶା ପୋର୍ଟାଲଟା ନିହାତି ଆପଣଙ୍କୁ 100% ଅପଡେଟ୍ କରବା ପଡ଼ବା। ମାନେ ଆଗରୁ ଯଦି ଅପଡେଟ୍ କରିଛନ୍, ଆପଣ ଯେତ୍କି ବି ଯେନ୍ ଯେନ୍ ପ୍ଲଟ୍ ମାନେ ଆପଣଙ୍କର ଛାଡ଼ି ହେଇଛେ ଆପଣ କୃଷକ ଓଡ଼ିଶା ପୋର୍ଟାଲରେ, ସେ ସବୁ ପ୍ଲଟ୍ ମାନେ ଆପଣମାନେ ନିହାତି ଅପଡେଟ୍ କରିଦିଅନ୍। ଆପଣଙ୍କର CSC centre ଯାଇକରି କିମ୍ବା ନିଜର ମୋବାଇଲ ମାଧ୍ୟମରେ କରିପାରବେ, ଯେନ୍ଟାକି ଯେନ୍ ଭିଡ଼ିଓ କି ଆପଣମାନେ ଆମ ଚ୍ୟାନେଲରେ ଦେଖବାର୍ ଲାଗି ବି ପାଇପାରବେ ଆଜ୍ଞା। ସେ ଭିଡ଼ିଓ ବି ଆପଣମାନେ ଆମ ଚ୍ୟାନେଲରେ ଦେଖବାର୍ ଲାଗି ପାଇପାରବେ। ମୁଇଁ ଆପଣକେ ଦେଖେଇ ଦଉଛେଁ, ଯେନ୍ଟାକି ଆମର ରିପୋର୍ଟ ଅପସନ୍ରେ କ୍ଲିକ୍ କରି କରି, ଯେନ୍ଟା ଆମର ଚାଷୀ ଭାଇମାନେ କେନ୍ ଜିଲ୍ଲାରେ କେତେ CSC report, ଯେନ୍ଟାକି ଆମର CSC ଯେତେ ବି CSC ସେଣ୍ଟରରେ ଅନଲାଇନ୍ କରାହେଇଥିଲା, ତ ସେ ଅନଲାଇନ୍ର ଗୋଟେ ମୁଇଁ ଦେଖେଇ ଦଉଛେଁ, ଯେନ୍ଟାକି ଆମର ଷ୍ଟେଟ୍ ସବୁ ଦେବା। ଆଉ ଇନେ ଯେନ୍ଟାକି ମେନସନ୍ କରିଛେ, e-KYC Don Bai CSC ରେ କେନ୍ କରାହେଇଥିଲା, ଫାର୍ମର ରେଜିଷ୍ଟ୍ରେସନ୍ ବାଇ CSC ରେ, ଏ ଦୁଇଟା ଅପସନ୍ ଦେଇଛେ। ତ ଆମେ ଯଦି ଦେଖମୁ, ତେବେ ତାହେଲେ ଆମେ ଓଡ଼ିଶାଟା ଆମେ ଇନେ ସିଲେକ୍ଟ କର୍ମା। ଏ ଯେତେବେଲେ ଆମେ ସିଲେକ୍ଟ କରୁଛୁଁ, ଆପଣଙ୍କର ଏଇ ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ ଆସବା, କିମ୍ବା ଆପଣଙ୍କର କମ୍ପ୍ୟୁଟରରେ ବି ଏଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା ଆଜ୍ଞା। ଇନେ ବି ଯେନ୍ଟାକି ଏଇ ଭଳିଆ ଅଛେ। ଆମର ଅନୁଗୁଳରେ ଇଥର ଯେନ୍ଟାକି KYC କରିଛନ୍ ଆଜ୍ଞା, ଦେଖନ୍, ଇ KYC କେତେ ଲୋକଟା ଡନ୍ ହେଇଛେ, 58,667 ଜଣ, ଯେନ୍ଟାକି ଅନୁଗୁଳ ଜିଲ୍ଲାରେ ଇଥର KYCଟା ସବୁ ଆକ୍ଟିଭ୍ ଅଛେ ଆଜ୍ଞା। ଇ ହିସାବେ ଆପଣମାନେ ନିହାତି ଆପଣଙ୍କର CSC ସେଣ୍ଟରରେ ଚେକ୍ କରିପାରବେ। ଯେତେ ବି CSC centre ଆଜ୍ଞା ଆମର ରଖିଛନ୍, ଆପଣଙ୍କର ଜିଲ୍ଲାରେ କେତେ କେତେ ପରିମାଣରେ KYC ହେଇଛେ, କେତେ ପରିମାଣରେ କାଣା ହେଇଛେ, ଏନ୍ତା ସବୁ ଡିଟେଲ୍ ନିଜର ନିଜର ଏରିଆ ହିସାବେ ନିଜେ ସବୁ ଦେଖିପାରବେ। ଯେନ୍ଟାକି ଆପଣଙ୍କର ଜିଲ୍ଲାର ନାଁ ବି ଆପଣଙ୍କର ରାଇଟ୍ ସାଇଡ଼୍ରେ, ଲେଫ୍ଟ ସାଇଡ଼୍ରେ ଆପଣଙ୍କୁ ବତଉଛେ। ତ ଜିଲ୍ଲାର ନାଁ ଦେଖିପାରବେ ଆପଣ, କେତେ ପ୍ରୋବ୍ଲେମ୍ ଅଛି, କେତେ ଚାଷୀମାନେ ସମାଧାନ କରିଛନ୍, ଇ ହିସାବେ ଆପଣମାନେ ସବୁ ନିହାତି କରିପାରବେ ଆଜ୍ଞା। ତ ଆଶା କରୁଛେ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମ କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ।